ଆଗୋ କେନି ଜାନି ମୁଇଁ ତୁତି ସଜନୀ ଗୋ। ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ବିଶ୍ୱାସ କର, ତୋର ମୁଡ୍ ଖାଁ ବସି। କାଁ କରି ଅବିଶ୍ୱାସ କରୁଥିବୁ? ହଁ ଦେ, ଇଟା ବଡ଼ ଛୁଆ ବଇଚାର ସାଡ଼େ ଦେଖୁଛୁ, ସାନ ଛୁଆ ଅଛେ। ହଏ। ଉତରାବା ନାଇଁ। ଯେ ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୁତି ସଜନୀ ଗୋ, ହେ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ହେଥିର୍ ଲାଗି ଏଡ଼େ ଖକଲୋ ହେଇଛୁ ଗୋ, ଖକଲୋ ବସନେ ଧନ୍ଦଲୋ। ଏ ବାବୁ, ତୋର ଭେନେଇ କେ ଦେଖଲୁ କାଁ, ପଲଉଛେ କାଁ ଗା? ହଏ ରେ, ପଲାଲା। ଯେ ମାମୁଁ ଗୋ, ଆଗୋ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କେନି ଜାନି ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଆଗୋ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ହିନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଏ ଶୁଣ ସଧୀରେ, ସତ୍ୟ ଯୁଗରେ ନାମ ମୋର ହେଲା ହିନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। ଶୁନବା ବେଲେ ଶୁନ ଗୋ ସୁନା, କହୁଛେ ମୋର୍ ନା। କାଣା କେ ଶୁନବାର ମା, ଯାଇକରି ଚେୟାରରେ ବସି ଯା, ତୁମ ପୁଣି ନାଇଁ ଝୁମରି ଦେଇଛେ। ଆମର ନନୀ। ନନୀ କାଁ? କାଇଛି ସେ? ତମର ଅପନେ। ଓ, ସେ ତାକୁ ଦେଖୁଛେ। ସେ ସୁଶାନ୍ତ କେ ଦେଖ। ଇଏ ମା ଗୋ। ମାମୁଁ, ସତ୍ୟ, ତ୍ରେତୟା, ଦ୍ୱାପର, କଲି, ମୋର୍ ଚାରି ଯୁଗର୍ ନା ଗୁଟ ଗୁଟ କରି ଖିନ୍ ଖିନ୍ କରି କହି ଦଉଛେ। ହଁ। ପାଞ୍ଚ କାନ ରୁକି ତ ଦେବୁ, ଦେବୁ, ଆର୍ ନାଇଁ ରୁକି ଦେଲେ କୁଟମି ନ କାଲ ମୁହାଁକେ। ଏ ବାତି କୁଟବୁ ଯେ ମୁଇଁ ରୁକି ଦେମି। ନାଇଁ ରୁକି ଦେଲା ବଇନି ରେ ପାନ୍ଥ ତ। ଓହୋ, ନାଇଁ, ନାଇଁ, ରୁକି ଦେମି। ଯେ ମରଣ ହରିଆ, ଇ ମରଣ ହରିଆ ବସି। ଯେ ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଇବା ପିଲା? ତାରପରେ ଆଇବା ଦ୍ୱିପହର। ତାର ବୁଆ ଥୁତରା ପହର। ନାତି ନାତେନ୍ ଦେଖଲାନ ରେ ଆଉ ତୋର ଭେନେ। ଦ୍ୱାପର କେନ୍ଟା ଆର୍ ଦ୍ୱିପହର କେନ୍ଟା ନାଇଁ ଦେଖୁଛି, ଜାନୁଛୁ? ଦ୍ୱାପର ଯୁଗ ବଲବୁ। ଓହୋ, ଦ୍ୱାପର ଆର୍ ଦ୍ୱିପହର ବୋଲେ ସମାନଟା ନାଇଁ। ଏକାଟା। ମାମୁଁ, ହେନ୍ତା ନାଇଁ। ହଁ। ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଆର୍ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଛାଏଁ ଛାଏଁ, ମୁଇଁ ତ ଚାଲି ଆସେ ଛାଏଁ ଛାଏଁ। ଦେଖୁଛୁ, ଦେଖୁଛୁ ନନା, ତୁଇ ହସୁଛୁ, ଇ କାନ ମୁଆଁ କେନ୍ତା ହଉଛେ? ହେନ୍ତା ନାଇଁ ରେ, କାଲ ମୁଆଁ ମୁଇଁ ବୁଢ଼ା ବୁଢ଼ୀଲୁ। ଛି, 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 ଛି। ଇ କେନ୍ତା କରି ଘର ସଂସାର କରୁଥିବା ବସ। ଆ ଦେଖିଆ, ଦେଖିଆ, ଦେଖିଆ। ତୁଇ ଯେନ୍ତା ପଲାଲୁ, ପଲାଲେ ରେ, ଢୁଲିଆ ପଲାଲା ବୋଇଲେ ଦେ, ଘର ଲୁକେ ଡୋଁଡ଼ ଦେଖି ଯାଇଛନ୍ ବୋଲୁଥିବେ କାଁ ଯେ। ଲାଙ୍ଗ ହେଇ ପଡ଼ିଛେ। ହେଲେ ଏନ୍ତା ଲୁକ ମତେ ଭଲ୍ ଲାଗ୍ସି। ନାଇଁ ପଛେ ଦେଖବୁ, ଲାଙ୍ଗ ହେଇ ପଡ଼ିଦେବୁ, ଜାଗା ନାଇଁ ଛାଡ଼ବୁ। ଲାଙ୍ଗ ହେଇ ପଡ଼ିଦେବୁ ଆର୍ ହେ ଆମର୍ ବଡ଼ ମା ବଗର ଶୋଇ ଦେଇଥିବୁ। ହଏ ଗୋ। ଆଗା ନା, ଆଗା। ଇଏ ବୁଆ ଗୋ, ଶୁଇଛୁ କାଁ ଗୋ ତୁଇ? ହେ ମାମୁଁ ଗୋ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ର ତୁଇ ପଢ଼ି। ଆର୍ ଦଧିବାମନ ହୃଦେ ଧ୍ୟାୟିଣ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ଶୁନବା ବେଲେ ଶୁନ ଗୋ ସୁନା, କହୁଛେଁ ମୋର୍ ନାଁ। ମାମୁଁ, ମତେ କେନ୍ତା ମୋର୍ ନାଁ ଗାଁ ପଚରାଲୁ? ହଁ। ତତେ ବି କଥାଟେ ପଚରାମି ବୁଝେ ମାମୁଁ ଗା। ମତେ ଫେର୍ କାଣା ପଚରାବୁ ମୋର୍ ଭେଞ୍ଜିକୁ? ନା ଗୋ, ଡରିଛୁ? ନି ଡରୁ। ଏରା ପିଲା ହିଁ କେନ୍ତା ଡରୁଛେ ଦେଖୁଛ? ବା, ଏରା ପିଲା ବୋଲେ ତାର୍ ଜୀବନ ନାଇଁ ନ ଭାଲ୍। ମା ଗୋ, ହା ଦେ ଆମର ସୁଶାନ୍ତ କେ ପଚରା, କେନ୍ତା ଡରସନ୍ ଯେ। ଯେ ମାମୁଁ, ହେନ୍ତା ନି, ହଁ। ହେ ଦେଖ ତ କିଏ ଗୁଟେ ଯେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେଟା? ହଏ। ଆର୍ କିଏ ରେ ମା, ସୁଶାନ୍ତ ନ। ହେ ତ ଝୁମରି ପଡଲେ ନ ଗୋ ଆମର ଗୁସିଆ। ହେ ଡାକ ଶୁନିକରି ମୋର୍ ଛାତି ନୟ ନୟ ଥୁନି ଯାଉଛେ। ଏ ମାନେ ଥୁକି ହେଲୁ। ଥୁକି ଦେଲେ ଡର ଛାଡ଼ସି। ମାରେ କେ ପଟ ପାଟ। ହଁ, ଜହନେ ଥୁକି ହ। ଆଏଁ? ଯେ ମାମୁଁ, ଜାନିଛୁ ବେଲେ କହିଦେ, ଓଇ ଜିନିଷଟେ ଦେମି। କାଣା ଦେବ? କାଣା ପାଏମି, କାଣା ଦେମି? ଯେନ୍ ଡାକିଛନ୍ ଆମର ସୁଶାନ୍ତ ଭାଇ, ହଁ। ତାଙ୍କୁ କହେମି, ଜୁହାର ମୁଡ଼ିଆ କରମି, ଆର୍ ସକାଲୁ ଖୁଲାଟା ଦୁଇଟା ମଗେଇ ଦେମି। ନାଇଁ, ନାଇଁ, ପିନ୍‌ଟେ ଦେଇଦେ। ଆଁ? ପିନ୍‌ଟେ ଦେଇଦେ। ଢୁଲିଆକେ ଦେବେ, ମୁଇଁ ଜାନ୍‌ନି ନ। ନାଇଁ ଗୋ, ତତେ ଦେ, ଏଇଟାକେ ଦେଇଦେବ। ନାଇଁ ଗୋ, ଏ ବିଚରାର କିଏ ନାଇଁ ଗୋ, ମୋର୍ ତ ଛୁଆ ପିଲା ବଡ଼ ବଡ଼ ହେଲେନ, ମୁଇଁ ନାଇଁ ନେଲେ ବି ଚଲବା ନା ରେ। ହଁ, ଯେ ମାମୁଁ, ସତେ ନାଇଁ ଜାନି କାଁ ଗୋ? ନାଇଁ ମା। ଆର୍ ସୁଲିଆ ଡଙ୍ଗର ତଲେ, ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ହଁ, ହଁ। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବଲି। ଆର୍ କିଏ ଡାକବା? ଆଁ? ଓହୋ, ଲାଷ୍ଟଟା ବୋଲଛି ତ। ଉଠିକିରି ପଲାଲେ କାଁ ଯେ ହେଟା? ଯେ ମାମୁଁ, ତୋର ବଡ଼ଟାକେ ଧର। ହଏ। ଆର୍ ସୁଲିଆ ଡଙ୍ଗର ତଲେ ହି ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, ଆର୍ କିଏ ଡାକୁଛେ ଦୁତି ଦୁତି ବଲି। ଆଜିର୍ ବେଲା ବେଲକେ ଦେଖ ତ ସେ ଅହଙ୍କାର କଲା ମିତାନ। ବାଦଲ ବି ଘେଟ ଘେଟେଇ ଆନିଥିଲାନ। ମୁଇଁ ତ ଆଶା ଛାଡ଼ିଥିଲି ନ, ଆଜି ଆର୍ ନାଇଁ ହୁଏନ। ମୋର୍ ଆଖି ଝୁମରା ନାଇଁ ବେଲାକେ ଜାନଛୁ। ଆଜି ଗଲା ରେ 4000 ଟଙ୍କା ବୋଲଥିଲି। ଯେ ମାମୁଁ ଗୋ, ଆର୍ ଛୁଙ୍କୁ ଛୁମା ପରି ବାଜା ଲୁଗା ହୋଇ ଗନି ଗୋ ମୋର୍ ଧନ ମାଲି। ଆର୍ ଛୁଙ୍କୁ ଛୁମା ପରି ବାଜା ଲୁଗା ମାରି ଗନି ଗୋ ମୋର୍ ସୁନା ଥାଲି। ଏ ମତେ କିଏ ଡାକୁଛେ ମା, ଏ ମତେ କିଏ ଡାକୁଛେ ଗୋ, କିଏ ଡାକୁଛେ ଦୁତି ଦୁତି ବଲି, ଆର୍ କିଏ ଡାକୁଛେ ଦୁତି ଦୁତି ବଲି। ରତରେ କାର ମୁହାଁ ମନଟା ଚିଉଁଛେ ଯେ ମୁଇଁ ଉଠି ବସି ନାଇଁ ପାରବାର୍ ବୁଆ। ମାମୁଁ ଗୋ, ଆଗ କଲି ଟୁଣା କଲି ସୁରା ଥିପୁ ଜାଗର ତ। ଆର୍ ଗୁଲଗୁଲା ହେ ଡାକୁଛନ୍ କଣ ଆସ ଦୁତି ଆସ। ଆର୍ କଲି ଟୁଣା କଲି ସୁରା ଥିପୁ ଜାଗର ତ। ଆର୍ ଗୁଲଗୁଲା ହେ ଡାକୁଛନ୍ କଣ ଆସ। ଆର୍ କିଏ ଡାକି ଦେବା ନା ଗୋ? ହେମାନେ ଡାକୁଛନ୍ ଯେ। ମୁଇଁ ନାଇଁ ଆଇଥିବ ବୋଲୁଥିନି। ନାଇଁ ଗୋ, ଆଇଛନ୍, ତମକୁ ଛାଡ଼ିଦେବେ। ଆଗୋ, କିଏ କିଏ ଆଇଛ? ସଭେ ଆଇଛ? ସଭେ ଯାକ। ଛାଡ଼ ନାଇଁ, ସମକୁ ଧରିକିରି ଆଏସନ୍। ଓଏ, ଛୁଆ। ଆଗୋ ଉଲଗିଟେ ହଉଛେ। ଯେ ମାମୁଁ, ହେ ଗୋପପୁରର ଛୁଆ ବାବୁ, ବୁନ୍ଦେ ବାବୁ, ଥୁପେ ବାବୁ ହେଇଥିବା କେଁ ବୁଝେ ମାମୁଁ ଗା? ଏ ହେ, ସେଇ ଏଡ଼କି ବାବୁ। ଏଡ଼କି ବାବୁ ଥିସି। ଆର୍ କେନ୍ତା ସେ ବୁନ୍ଦେ ବାବୁ, ଥୁପେ ବାବୁ, ଛୁଆ ବାବୁ ବୋଲଛୁ? ଏଡ଼କି ବାବୁ ବନି ରେ କାର ମୁଇଁ। ଆରେ ଏଡ଼କିଟେ ହେଲାନୁ ନି ବୁଲତୁ। ଆର୍ କାଁ ବନି ଗୋ, ଆଗୋ ନା ଶୁନୁଛୁ? ନେ ଝୁମରି। ଯେ ଚାଲ୍ ଯିମା ଚାଲ୍। ଯିମା? ହଁ, ଚାଲ। ଆର୍ ଯଦି ନାଇଁ ଡାକି ବୋଇଲେ ଆମର ହେ ବାସୁନ ଟିକେ ଛାଡ଼ି ଦେବୁ। କେନ୍ ବାରସୁନେ? ଏ ଦେ, ଦେ। ବୁଆ, ତମର ବାରସୁନକେ କିଏ ଯିବା ମା? କେନ୍ତା? ମୁଇଁ ଯେନ୍ତା ଆନି ଏଡ଼କି ଏଡ଼କି ପିଲାତି ଅଛନ୍। ପିଲାତି କି ବିଲାତି? ହଟାନ କାଣା? ଛି, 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 ଛି। ଚାଲ୍ ଯିମା ଚାଲ୍।